ହ୍ୟାଲୋ ଫ୍ରେଣ୍ଡ, ସବକୁ ନମସ୍କାର। ମୁଇଁ ଅଜିତ। କେନ୍ତା ଅଛ ଫ୍ରେଣ୍ଡସ୍? ଆଶା କରୁଛେଁ ସବୁ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ। ଆଉ ଆଜିର୍ ବ୍ଲଗ୍ଟା ଏଇଟା ସନ୍ଧ୍ୟାରେ ଏଇଟା ଷ୍ଟାର୍ଟ କରୁଛେଁ, ଯେହେତୁ ସକାଳରେ ମୁଇଁ ଟିକେ ଲେଟ୍ରେ ବେଲେ ଟିକେ ଲେଟ୍ରେ ହଉ, ତାପରେ ଆସ୍ଲି, ଟିକେ ଭଲ୍ ବି ନି ଲାଗୁଥି। ଆଉ ହେଥିର୍ ଲାଗି ସକାଲେ ବ୍ଲଗ୍ ନି ବନେଇ ପାରେ ନା, ଏବେ ଏଇଟା ଷ୍ଟାର୍ଟ କରୁଛେଁ ବ୍ଲଗ୍ ଭିଡ଼ିଓ। ଆଉ ମୋର୍ ପାଖେ ଅଛନ୍, ଆମର୍ ବୁବା ଅଛନ୍ ଆର୍ ଆମର୍ ମନୋଜ ଆଜ୍ଞା ଅଛନ୍। ଆରୁ କାଣା କହେବେ ସେ ଆଜିର୍ ବିଷୟରେ ଟିକେ କାଣା କହେବ ସାର୍? ସେଲ୍ଫିରେ ମାତିଛନ୍। ହାଏ ଗାଇସ୍, ନମସ୍କାର। ଆରୁ ଆମର୍ ବବା 2 ଦିନ୍ ଛୁଟିରେ ଥିଲେ, ଆଉ ଆମର୍ ସେ ମୋଟୁ ପାର୍ଟନର୍ ଆସିଥିଲେ, ନାଇଁ କି ନି? ହଏ। ବିହା ଥିଲା ତାଙ୍କର୍ ଘରର୍ଟା, ଆରୁ ଭଲ୍ ତ? ଭଲ୍ ନା। ପୁରା ହ୍ୟାଣ୍ଡସମ୍ ଦିଶନ୍ ଆମର୍ ବବା, ଦେଖ। ଯେ ବି ଯଦି ଟୁଏଲ୍ ମାନେ ଦେଖୁଛ ବୋଇଲେ ଟିକେ ଆମର୍ ବବାକେ ମେସେଜ୍ କରବ ହେଲା। ହ୍ୟାଣ୍ଡସମ୍ ବୟ ଏଇଟା ଆମର୍, ହ୍ୟାଣ୍ଡସମ୍ ବୟ। ଆଉ ମକେ ବି ମେସେଜ୍ କରବ, ହଁ, ମୁଇଁ ଯଦି ଭଲ୍ ନି ଦିଶବାର୍ ବେଲେ ଖରାପ୍ ଦିଶୁଛେ ବୋଲେ କରି ମେସେଜ୍ କରବ। ଆରୁ କାଣା କହେମି, ଏଇଟା ଆକ୍ଚୁଆଲି ଆମେ ମୁହଁ ଧୋଇ ଆସିଥିଲୁ, ତାପଛେ ମୁଇଁ ଭାବଲି, ତାପଛେ ବ୍ଲଗ୍ ଏବେ ଷ୍ଟାର୍ଟ କରିଦେସି ବୋଲିକରି ଭାବଲି। ଆରୁ ଆକ୍ଚୁଆଲି ଆମେ ଏ ବାଟେ ଅଛୁ, ନଲକା ବାଟେ ଆସିଥିଲୁ, ଆଉ ପିଲାମାନେ ସେ ବାଟ ଗାଡ଼ି ପାଖେ ଅଛନ୍ ସବୁ ବିହାଘର ଲଗେ। ଆଉ ବ୍ଲଗ୍ରେ ସବୁ ଲୋକ୍ ଲାଗିଛ କଣ୍ଟିନ୍ୟୁ। ଆଉ ଆକ୍ଚୁଆଲି କାଲିର୍ ଆମେ ବେଲେ ଚାର୍ ଲୋକ୍ ଆମେ ଯାଇଥିଲୁ, ଆମର୍ ଥନିସାର ପିଲାମାନେ ଚାର୍ଟା ତ ଯାଇଥିଲୁ। ବ୍ଲଗ୍ରେ ଆପଣମାନେ ଦେଖି ବି ଥିବେ, ଶମ୍ଭୁ ମେଲୋଡ଼ି ଯେନ୍ଟା ଆମର୍ ଦୋସ୍ତରଟା ନା। କାଲି ଯାଇଥିଲୁ, ଭଲ୍ ହେଲା, ପ୍ରୋଗ୍ରାମ୍ ବି ଭଲ୍ ହେଲା ଯେ ଟିକେ ଗୁଲ୍ ମାର୍ ବି ଟିକେ ଲାଗିଗଲେ କାଲି। ଆଉ ହେଥିର୍ ଲାଗି ଅଧା ବାଟେ ବନ୍ଦ କରିଦେଲୁ ନା ପ୍ରୋଗ୍ରାମ୍। ତାପରେ ଯେ ଘରକେ ଭାଗି ହେଲୁ ନା ଆମେ, ସେତି ଖା ପିଆ କିଛି ନି କରିନା, ଘରେ ହେଲୁ ଆଉ ଖେଲୁ। ଆଉ କାଣା କହେମି ଫ୍ରେଣ୍ଡସ୍, ଦେଖୁଛ ତ ଦୁଇ ଲୋକ୍ ଗାଡ଼ି ଲଗେ ଆପଣମାନକେ ଦେଖୁଛେ, କିଏ କିଏ ଅଛନ୍ ଆଜି, କିଏ କିଏ ନାଇଁ ଆବାର୍, ସବୁ ଲୋକକେ ଦେଖାବି ହେଲା। ଆଉ ତ ମୁଇଁ ତ ରେଡ଼ି ହେଇଗଲି ନା, ମୋର୍ ବବା ସାର୍ଟ ନି ଲଗାବାର୍ ତା, ଆଜ୍ଞା ବି ତାକର୍ ୟୁନିଫର୍ମ ଲଗେଇଦେଲେ ନା। ଟେନସନ୍ରୁ ଦୂର ହେଇଯାଇଛେ ମୁଇଁ। ଟେନସନ୍ରୁ ମୁଇଁ ବି ଦୂର ହେଇଯାଇଛେ ନା, ସାର୍ଟ ଯେତେବେଲେ ଟାଇମ୍ ମିଲେ ସେତ୍କି ବେଲେ ଫ୍ରେଶ୍ ହେଇ ଦେବାଟା ବଢ଼ିଆ ହେ। ଠିକ୍ ଅଛେ ଫ୍ରେଣ୍ଡସ୍, ଏନ୍ତା ସବୁବେଲେ ପ୍ୟାର୍ ଦଉଥିଅ। ଆଉ ଯେ ଯଦି ଚ୍ୟାନେଲ୍ରେ ଯଦି ନୂଆ ଅଛ ବୋଇଲେ ଲାଇକ୍ ସବସ୍କ୍ରାଇବ୍ କରୁନ୍। ଫୋନ୍ ପେ ନମ୍ବର୍ ନେ 100 ଟଙ୍କା ପଠେଇଦେବ। ହଁ, ଠିକ୍ ଅଛେ, ଏନ୍ତା ବ୍ଲଗ୍ରେ ସବୁ ଲୋକ୍ ଲାଗିଥିଅ। ଠିକ୍ ଅଛେ ଫ୍ରେଣ୍ଡସ୍। A few moments later. ମୁଇଁ ତ ଗାଡ଼ି ପାଖ୍କେ ପହଞ୍ଚି ଗଲି, ଆଉ ମୋର୍ ପାଖେ ଅଛନ୍ ମୋର୍ ମାମୁଁ। କେନ୍ତା ଅଛ ମାମୁଁ? ନମସ୍ତେ। ନମସ୍ତେ। ଆଉ ଭଲ୍ ତ ମାମୁଁ? ସମସ୍ତେ ଭଲ୍। ଏ ବା। ଆଉ ଗୋଟେ ଦିନ ଛୁଟି ଥିଲା ନାଇଁ କି? ହଁ, ଗୋଟେ ଦିନ। ବୋଇଲେ କାଲିର ପ୍ରୋଗ୍ରାମ୍ ଆକ୍ଚୁଆଲି ଟୁକି ଲେଖା ପଲାଲା ଯେ ଆମର କ୍ୟାନସଲ୍ ହେଇଗଲା, ପ୍ରୋଗ୍ରାମ୍ ଆକ୍ଚୁଆଲି ଥିଲା। ଆଉ ସବୁ ଲୋକ୍ ଅଛନ୍, ଆମର ରିଦମ୍ ଇନଷ୍ଟ୍ରୁମେଣ୍ଟ ସବୁ ବସିଛନ୍। ଆଉ ଏବେ ତ ବରାତି ତ ନାଇଁ ବାହାର ହଉତା, ଛନେ ଟିକେ ଟାଇମ୍ ଲାଗ୍ବା, ପାଖର୍ ଗାଁ ଏ, ପାଖର୍ ଗାଁ ଏ ଟିକେ ଲେଟ୍ ଲାଗ୍ବା। ପାଖର୍ ଗାଁ ଏବେ 7-8 ବଜେ ବାହାରମୁ ବରାତି। ଆର୍ ମାମୁଁ ଟିକେ କହ, ଆଜି କେନ୍ ଗାଁରେ ଅଛୁ ଆର୍ କେନ୍ ଗାଁ ଯିମୁ ବରାତି କହ। ଆଜି ଏଇଟା ଗମ୍ଭାରୀଗୁଡ଼ା। ହଁ, ଗମ୍ଭାରୀଗୁଡ଼ାରୁ ଏଇଟା କୋଟାମାଲ। କୋଟାମାଲ। ଆରୁ ମାମୁଁ ତ ହ୍ୟାଣ୍ଡସମ୍ ଦିଶଛନ୍ ପୁରା, ଦେଖୁଛ କେନି? ହ୍ୟାଣ୍ଡସମ୍ ହେ, ତମେ ଗୋଟେ ଆମର ଥନିସା ମେଲୋଡିର ମେନ୍ ହିରୋ ବୋଇଲେ ଏଇଟା। ନାଇଁ, ନାଇଁ, ନାଇଁ। ରକି ଭାଇ, ରକି ଭାଇ। ସବୁ ପିଲା ହିରୋ। ରକି ଭାଇ, ଆମେ ତ ଦେଖୁଛ, ଦେଖ। ଆମର ତ ଚେହେରା ମାନେ ଡାଉନ୍ ମଲା ମୁର୍ଦାନ ଭଳିଆ ଦିଖସୁଁ ଆମେ ତ। ହେଥିର୍ ଲାଗି ସବୁ ହିରୋ। ରକି ଭାଇ ପୁରା ହିରୋ ହେ। ନାଇଁ, ନାଇଁ, ହିରୋ ନାଇଁ। ଆଉ କାଣା ମାମୁଁ କହ, ଆର୍ ନୂଆ କଥା କିଛି? କାଣା କହମୁ ଆଉ, ଏଇଟା ଏବେ ତ ଜଷ୍ଟ ବରାତି ବାହାରବାର୍ ଲାଗି ସବୁ ରେଡ଼ି ତ ହେଲୁ ନା, ମାତ୍ର ବରାତି ଏବେ ନି ବାହାରେ, ଲେଟ୍ ଲାଗ୍ବା। ଗାଡ଼ି ଲେଟ୍ରେ ବାହାରି ପାରନି। ହଏ, ଟିକେ ପାଖର୍ ଗାଁ ଅଛି। ଆଉ ଆମର୍ ବବା ଦୁଇ ପଦ୍ କହେବେ, ଯେହେତୁ ତାକର୍ ଚିମଠାର କାଣା ନୁ? ଲିସାନର ଚିମଠା ହଜି ଯାଇଛେ, ଲିସାନର ଚିମଠା ଆରୁ କାଣା ଝାଲର୍। କାଣା ବବା କହ ଟିକେ? ହଁ? ଆଉ କାଣା କହେମି ଫ୍ରେଣ୍ଡସ୍, ଏତେ ଦେଖୁଛ କି ନି, ଏତେ କଷ୍ଟ କରିକିନା କାମ କରୁଛୁ ଆମେ। ଖରା ତ ବେଲେ କେତେ ପୁରା। ହିଟ୍ ବହୁଛେ, ହିଟ୍ ବହୁଛେ ଜଡ଼ା ତେଲ୍। ଆରୁ ଯତୀନ୍ ଅଛେ, ଆମର୍ ମନୋଜ ସାର୍ ଅଛନ୍, ଆଉ ଆମର୍ ସମଧି ଦୁଇଟା ଅଛନ୍। ସମଧି ନି, ଗୋଟେ ସମଧି ଆର୍ ଗୋଟେ ଭଞ୍ଜା ଏ। ଭଞ୍ଜା। ହଏ। ଜୁଆନ୍ ପିଲା ମାନକେ ଚଲସି ନା। ଆମର୍ ସମଧି ନ୍ୟୁ ଆଇଫୋନ୍ ଆନବେ ଆର୍ କେତେ ଦିନ ଗଲେ ପୁରା ଆପଣ ମାନେ ପୁରା ଦେଖି ପାରବେ, ସେମାନେ ବି ବ୍ଲଗ୍ ଚ୍ୟାନେଲ୍ ଖୋଲବେ। ମୁଇଁ ନାଇଁ କହି ଜାନେ କି। ତାକର୍ ବି ବ୍ଲଗ୍ କେ ଟିକେ ଲାଇକ୍ ସବସ୍କ୍ରାଇବ୍ ଟିକେ କରିଦବ ପୁରା। ହେଲା। ଆରୁ ମୋର୍ ମାମୁ ଦୁଇ ପଦ କହେବେ। ତମେ ତ ରେଡି ହେଇଗଲନ। ମାମୁର ବିହା ଅଛେ, ପୁରା ଫୁଲ ବବାଲ ହେବା ପୁରା 10 ତାରିଖ। ମାର୍ଚ୍ଚ 10ରେ ପୁରା। ଚ୍ୟାନେଲକେ ସବସ୍କ୍ରାଇବ କର, ଲାଇକ୍ କର, ସେୟାର କର। ଭାଇନାର ବିହା ହେବା। ପୁସ୍ତମର ବିହା। 500 ଦେଖୁଛ କେନି? 500 ଗୋଟେ ଦି ତୁଛେ ନା କଲିଆ କେ। ଚିନି କେନୁ ଚୁଦେଲୁ? ଆରୁ ଆମର ସବୁ ଲୋକ ଅଛନ୍, ଦେଖ ପିଲାମାନେ। କାଣା ସନ୍ଦି ସନ୍ଦି କହ। କହ, ତମେ କହ। ଇଟା ଆମର ପୂଜାରୀ, ମେନ୍ ପୂଜାରୀ ଆମର ଦାଦା, ମେନ୍ ପୂଜାରୀ। ଝାକରେ ଇଟା ଆମର ଦାଦା। କିଛି କିଛି କହେବେ? କାଣା କହେବ? ମୁଁ ଆର୍ କାଣା କହେବି? ଖନିସା ପାର୍ଟି ଆମର ହଲଚଲ ଚାଲିଛେ। ଗାନା ଗୋଟେ କହ, ଗାନା ଗୋଟେ କହ। କହ, କହ। ଆର୍ ତମେ ଗାନା ପଦେ କହ। ଆଉ କାଣା, ଗାନା ବି ଭୁଲି ଭୁଲା ଗଲି। କେନ୍ ଗୀତ କି? ଯେନ୍ ଗୀତ, ଯେନ୍ ଗୀତ ଗୋଟେ ହଉ। ଭଲ୍ ଯଦି ପାଉଛୁ ମତେ ଭଲ୍ ପାଉ। ଇ ଗୀତ ଖୁବ୍ ପୁରୁଣା ହେଇଗଲା ନା? ନାଇଁ, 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 ଏତିକି ବସ। ମୋର୍ କସମ ଖାଇଛୁ କେବେ ଧୋକା ନାଇଁ ଦେବୁ। ମରା, ମରା ଖାଇଦେମି ଏତ୍କି ଜାନିଥିବୁ। ଏକ୍ଚୁଆଲି ବାବା, ପୁରା ତାକର ମରା ପୁରା ଖାଇ ଦଉଛନ୍ ନା ପୁରା ଜୋର ଜୋର ସେ। ଆରୁ ସବୁ ତ ରେଡି ହେଲା ନା, ଆମେ ବି ରେଡି ହେଲୁ ନା। ଆଉ ଯେ ଯଦି ଚ୍ୟାନେଲରେ, ଆର୍ କାଣା କହେମି, ଯେ ଯଦି ଚ୍ୟାନେଲରେ ଯଦି ନୂଆ ଅଛ ବୋଲେ ଲାଇକ୍ ସବସ୍କ୍ରାଇବ କରବ। ଆରୁ ଆମର ସୁରୁ ଦେଖି ଦିଅନ୍, ବିଏମ୍ ମ୍ୟାଡମ, ବିଏମ୍ ସାର୍ କେ। ଦେଖାଲି ନା, ଆମର ସନ୍ଦୀପ ଚ୍ୟାନେଲକେ ଟିକେ ଲାଇକ୍ ସବସ୍କ୍ରାଇବ। ନ୍ୟୁ ଜିତେନ ମୋରଟା ବି। ମୋର ସନ୍ଦୀପଟା ମୋରଟା। Like, subscribe, share. ଆରୁ ଏବାର ସବୁ ଅଛନ୍ ପିଲାମାନେ। ହେନ୍ତା ସବୁବେଳେ ବ୍ଲଗକେ ପ୍ୟାର ଦଉଥିବ। ଆମର ସେଟଅପ୍ ଲାଗିଛେ, ସେ ବାଟ ଲାଗିଥିବା। ଆମର କିବୋର୍ଡ ବାଲା ମାମୁ ଅଛନ୍, କିବୋର୍ଡ ବାଲା ମାମୁ ହଲଚଲ କରୁଛନ୍। ଠିକ୍ ଅଛେ ଫ୍ରେଣ୍ଡସ୍, ବ୍ଲଗରେ ହେନ୍ତା ଲାଗିଥିବ, ମଜାଲା ଭିଡିଓ ଗୋଟେ ଏଡ୍ କରିଦେବି। ଆଉ କାଣା ବେଶୀ କିଛି ନାଇଁ କହେନା, ମିଲମା ଗୋଟେ ନେକ୍ସଟ ବ୍ଲଗରେ। ଆର୍ ହେନ୍ତା ବ୍ଲଗକେ ଟିକେ ସବୁବେଳେ ଟିକେ ସପୋର୍ଟ କରନ୍, ସବୁବେଳେ ତ ଆପଣମାନଙ୍କର ପ୍ୟାର ଟିକେ ଦିଅନ୍। ଠିକ୍ ଅଛେ ଫ୍ରେଣ୍ଡସ୍, ମିଲମା ଗୋଟେ ନେକ୍ସଟ ବ୍ଲଗରେ, ମଜାଲା ଭିଡିଓ ଏଡ୍ କରିଦେଇଥିବି, ଠିକ୍ ଅଛେ।